ସାନ, ସାନ। ଏ ସାନ, କେନେ ଗଲୁ? ହଁ ମାଲିକ, ଧର, ପାଏନ୍ ଧର, ଉଠଲାନ ତ ବହୁତ। ହଁ, ହଁ। ହଁ, ସାନ। ହଁ, ମାଲିକ। ଯା, ମୋବାଇଲ ଟିକେ ଆନବୁ ଯା ତ। ହଁ, ମାଲିକ, ଯାଉଛେଁ। ଧର ମାଲିକ। କାଁ କରବ ଯେ? ବାବୁକେ ଟିକେ ଫୋନ୍ କରବି, ବହୁତ ଦିନ ହେଲା କଥା ନି ହେଲା କେଁ। ହଁ। ଆଉ ଏନ୍ତା ଯେ ଜାନୁଛୁ, ଆମର ନୂଆଖାଇ ଆସଲାନ, ଆମର ପର୍ବ ଆଇଲାନ। ତାକେ ଟିକେ ଝଟ୍ ଫୋନ୍ କଲେ ସେ ଝଟ୍ ଆଏବା ନା, ସେଥିଲାଗି ଟିକେ ଫୋନ୍ କରସି। ହଁ, ହ୍ୟାଲୋ। ହଁ ବାବୁ, କେବେ ଆସୁଛୁ? ହଁ, ତୁଇ 2 ଦିନ ଭିତରେ ଯେନ୍ତା ହେଲେ ପହଞ୍ଚ, ହେଁ? ହଁ, ହଁ। ଭଲେ ଭଲେ ଆଏବ, ହେଁ? ହଁ। କାଏଁ ଆସବ? ଟ୍ରେନ୍ ଥି ତ? ହଁ, ଠିକ୍ ଅଛେ। ଭଲସେ ଆସବ, ହେଁ? ହଁ। ହଁ, ରଖୁଛେଁ ନା? ହଁ। ଏ, ଶୁନ୍ ତ ଇଦି। ସେ ବମ୍ ଲଗେଇଥିଲା ଯେ କେତେବେଳେ ଝରଲେ କି? क्या पता, इतना बड़ा बम तो फेंका था, फिर भी मेरे को लगता है दो चार ଯାଇଥିବେ। बेटे को परमिशन मिलता ना, ଘର୍ ଢୁକି କରି ମାରତେ, ଜାନିଛୁ ତ? ଚାପେ ହେତେ ପୁରା, ବୁଝଲୁ? Yes, sir. Nuakhai ଆମର ପଶ୍ଚିମ ଓଡ଼ିଶାର ବଡ଼ ପରବ ଏ। ଚଲ୍ ମୋର୍ ସାଙ୍ଗେ ଯିବୁ ବୋଇଲେ, କେନ୍ତା ହେସି, କେନ୍ତା ପର୍ବ ଆମେ କେନ୍ତା ପାଲନ କରସୁଁ, ଚଲ୍ ଆମର ସାଙ୍ଗେ ଦେଖିକରି ଆଇବୁ। हाँ, ठीक है, मैं जाऊँगा, ठीक है। ठीक है, जाएंगे। हाँ, ठीक है, अपना ड्यूटी करो, मैं भी सर जा रहा हूँ अपना ड्यूटी। BTM ଚକ୍‌କେ ଯିବା କେ ଗାଡ଼ି? ହଁ, ଯିମା। ବୋଇଲେ କେତେ ନେବ? 200 ନେବ ବି, କେତେ ଦୂର ଅଛି BTM? ଆରେ, ଇନୁ ତୁମକେ ଲାଗୁଛେ ପାଖେ, ବଟ୍ ବହୁତ ଦୂର। ହଁ, ଚଲ। ଖାଇଟା କେଭେ ଆଏବା? ସୋର୍ ସୁର୍ତା ହେଇ ନି ପଡ଼ବାର୍ ରେ ବୁଆ। ମନ ବୁଆ ନିକେ ଗଲେ ଠିକ୍ ପଚରେ ହେତା, ସେ ଠିକ୍ କହେସି। ଆଉ ତାର୍ ଯେନ୍ ଚାକର୍‌ଟା ଅଛେ ନା ବୁଆ, ନି କହନ, କାଣା କହେବା ନା, ହେତେ ଖନେ କୁନି ତି କୁନକେ ଦେବି ଶଲାକେ ଯେ। ଆରେ ମନ ବୁଆ ନୁ। ବୁଆ! ଏ ବୁଆ! ଟାଟ୍ କେ ଖୁଲବୋ? କେତେ ଗୁହେର୍ ଶୁଇସୁ ଲେକିନ୍ ବୋ, କେତେ କେତେ ଶୁଇସୁ ଯେ ତୋର୍ ଚାକର୍ ବି କାହିଁ ହେଲା? ବୁଆ! ଟାଟ୍ ଖୁଲବୋ? କିଏ ବୋ ଏତ୍କି ଜୋର୍ ସେ ଖଡ଼ଖଡ଼ଉଛେ ଯେ? ଖାଲି ବୋବା ବୋବା ହଉଛେ ଯେ, କିଏ? ମୁଇଁ ମନ ବୁଆ ଅଛେ। ହଁ, ହଁ, ଅଛନ୍, ଅଛନ୍, ଆସ, ଆସ। ଆସ, ତୁମର କେନ୍ ବୋବା ବୋବି ଅଛନ୍? ମନ ବୁଆ ଅଛନ୍ କି? ଅଛନ୍, ଅଛନ୍, ଚଲ। କେନ୍ ଅଛନ୍ ବୁଆ? ଆରେ, ବଇଛନ୍ କେନ୍ ବୁଆ? ବୁଆ, ଜୁହାର ବୋ। ବୋଲେ କା, ବୋଲେ କା। କାଁ ରେ ବଡ଼କି ଚିଲଉଛୁ? ଖଟକେ ଆନି ରେ। ହଁ, ମାଲିକ, ଯାଉଛେଁ। ନା, କାଁ ଏରକି ଏରକି ଯାଉଛୁ ବୋ? ଗୁଟେ କଥାଟେ କହେବାର୍ ଥିଲା। ଗୁଟେ କଥା, ଦୁଇ ଚାରିଟା କହେବୁ, ରହ, ଖଟ୍ ଆନୁ ରହ, ବସ୍। ବସ, ବସ। ବସ। ଆମର ଭୁତଲୁ ଲାଗି ଚା ପାନି। ହଁ, ହଁ, ମାଲିକ, ହଁ, ଯାଉଛେଁ। ବହୁତ ଦିନ ଆଇଛେ ଭୁତଲୁ ଆମର। କାଣା କହୁଥିଲୁ ଭୁତଲୁ, କହ। ଆରେ ସେ ନୂଆଖାଇଟା କେଭେ କର୍ମା, କେନ୍ତା କର୍ମା? ଲଗନ ପାଗନ ଟିକେ ବାହାର କର୍ମା। କାଁ ଲଗନ ପାଗନ ହୋ, ବେଡ଼ା ବେଡ଼ି କଥା ଲାଗ୍ସୁ ଯେ। ଗଣେଶ ପୂଜା ତ ଆର ଦିନେ ହେସି ନୂଆଖାଇ। ଆର୍ ତୁଇ ଫେର୍ କାଁ ଲଗନ ପାଗନ ବାହାର କରବୁ? ହେ ଲଗନ ପାଗନ ବାହାର କରବୁ ଯେ ବେଡ଼ା, ସବୁଦିନେ ତ ହେ ନୂଆଖାଇଟା ଗଣେଶ ପୂଜା ଆର ଦିନେ ହେସି। ତୁଇ ଫେର୍ ଲଗନ ପାଗନ ବାହାର କରି ଯାଇଛୁ। ବେଡ଼ା ହେଇଗଲୁ ନ ତୁଇ କେଁ? ହେଁ? ମାଲିକ, ପାନି। ହଁ, ଦେ, ଭୁତଲୁ ଦେ। ଯେ ମାଲିକ, ଇଥର ନୂଆଖାଇ ଟିକେ ଆଗକେ ବଢ଼ାଲେ ନି ହେତା କେଁ? ସେ ଆମର ବାବୁ ତ ଯାଇଛନ୍ କାମ କରି, ଆଉ ବାହାରକେ ଆଇ ପାରବେ କି ନି ପାରେ ଯେ, ଟ୍ରେନ୍ ଉପରେ ତ ଠିକ୍ ଠିକାନା ନି ନ କରୋନା ଲାଗି। ଯେ ଶୁନ୍ ତ, ତୁଇ ଠିକ୍ କହୁଛୁ, ଲେକିନ୍ ଯେନ୍ ଦିନେ ଗଣେଶ ପୂଜା ଥିସି, ହଁ। ତାର୍ ଆର ଦିନେ ନୂଆଖାଇ ହେସି। ଏ ଲଗନ ପାଗନ ବାହାର କରା ଯାଏନି, ଜାନଲୁ? ଯେନ୍ ଦିନେ ଗଣେଶ ପୂଜା ଥିସି, ଆର ଦିନେ ନୂଆଖାଇ ହେସି। ବୁଝ କଥା କେ। ଓ, ହେନ୍ତା ହେସି କେଁ? ହଁ। କଟ୍। ହଁ ରେ, ବଡ଼ ବାବୁ ଆଇଲେ। ମୋର୍ ବେଟା ଆଇଲା ରେ ବହୁତ ଦିନ। ବାପା ଜୁହାର। ଭଲେ ଥା, ଖୁସ୍ ରହ, ଖୁସ୍ ରହ। କକା ଜୁହାର, ଦଦା ଜୁହାର। ଭଲେ ଥା, ଭଲେ ଥା। ଆରେ ତତେ ଛୁଟି ମିଲବା ନି ମିଲବା କହିକରି ଆମକେ କେତେ ଚିନ୍ତା ଲାଗୁଥିଲା। ହାନ୍ତା ଇଟା କରୋନା ଥି ଚିନି ଚାହା ହେଇଗଲାନ। ଏଟା ଚିନି ଚାହା ନୁହେଁ କକା, ଏଟା ଚୀନ୍ ଦେଶର ଗୁଟେ ରୋଗ ହେ। ଓହୋ, ହେନ୍ତା କେଁ? ହଁ। କିଏ? ଏଟା ମୋର୍ ସାଙ୍ଗ ହେ। ନମସ୍ତେ। ନମସ୍ତେ। ଓଇ, ତୋର୍ ସେନେ କାମ କରସି କେଁ? ଏକା ସାଙ୍ଗେ ରହିକରା କାମ କରସୁ, ଗୁଟେ ନେ କାମ କରସୁ। ତାକର୍ ଆଡ଼େ ନୂଆଖାଇଟା ନି ହୁଏ ତ। ହଁ। ଆମର୍ ଆଡ଼େ ନୂଆଖାଇ ହେସି, କେନ୍ତା କେନ୍ତା ହେସି, ହେଥିରେ ବୁଲେଇ ଯାଇ। ଠିକ୍ କଲୁ ବେଟା, ସାଙ୍ଗେ ସାଙ୍ଗେ ବଢ଼ିଆ ହେଲା ତ। ହଁ। ଖୁସ୍, ଠିକ୍। ଯା ସାନ, ଆମ ବାବୁର ବେଗ୍ ଗୁଡ଼ାକେ ରଖିକରି ଆବୁ ଯା। ହଁ, ଯା, ବେଗ୍ ରଖି ଯା। ବସ୍ ଯା, ନୂଆଖାଇ ବାରେ ବୁଝଉଛେଁ କେନ୍ତା ହେସି। ହଁ, ହଁ, ମାଲିକ। ଆଘୋ ଆମର୍ ନୂଆଖାଇ କେଡ଼େ ବହୁତ ମଜା ହଉଥିଲା। ଲେକିନ୍ ଆମର୍ ନୂଆଖାଇ ହେବାର୍ ନି। ଆଘୋ ଡାକରା ପଡୁଥିଲା, ଗାଁ ଗାଁ ଯାଇକରି ଡାକରା ହଉଥିଲା କି ଏତ୍କି ତାରିଖ ନୂଆଖାଇ ହେ ବୋଲି। ଏଥର ନୂଆଖାଇ ହେନ୍ତା ନି ଖାଇବା। ଆଘୋ ଝାକର୍ ଘର୍ ଘର୍ ଯାଇକରି ଧାନ୍ ଚାଉଲ୍ ଦଉଥିଲା ଯେ ଏଖେନ୍ ଆଉ ସେଟା ଦେବାର୍ ନି। ଟାଉନ୍ ଏରିଆ ଥି ଆମର ଆଉ ଦେବାର୍ ନି। ଗାଁ ଗହଲି ଥି ଟିକେ ଅଛେ ଯେନ୍ଟା ଅଛେ, ଚଲୁଛେ, ହେଲା। ଆଉ ଆମର୍ ସମଲେଇ ମହାପ୍ରଭୁ ନେ ପହେଲା ଭୋଗ ଲାଗ୍ସି। ଚାଉଲ୍ ଆମର୍ ସମଲେଇ ମହାପ୍ରଭୁ ନେ ଆଘୋ ଲାଗ୍ସି। ହଁ। ଆଉ ତାରପରେ ଆମେ ନୂଆ ଖାଏସୁଁ। ନୂଆଖାଇ ଭେଟ୍ ଘାଟ୍ ହେସୁଁ। ଘର୍ ଘର୍ ଯାଇକରି ଆମେ ଜୁହାର୍ କରସୁଁ ନୂଆଖାଇ ଭେଟ୍ ଘାଟ୍। ସେଟା ଆଜିର୍ କାଲି ଦବି ଗଲାନ, ଆଉ ଟୋଟାଲି ହେବାର୍ ନି। ଯେତେବେଲେ ନୂଆଖାଇ ହଉଥିଲା, ଆମର୍ ହେତେବେଲେ ଯେ ଭାଇ, କକା, ବବା ଯେତ୍କି ଅଛନ୍, ସବୁ ଗୁଟେ ଠାନ୍ ହଉଥିଲେ। ଆଉ ନୂଆ କେଡ଼େ ମଜାର୍ ସେ ଖାଉଥିଲେ। ପିଠା ପନା କେତେ ହଉଥିଲା, କେତେ ଆନନ୍ଦ ମନେ, କେତେ ଖୁସ୍, ଗାଁ ଗର୍ଜି ଉଠୁଥିଲା। ହେନ ସେ ଜିନିଷଟା ରହେନି, ସବୁ ଦବି ଗଲାନ, ଜାନଲ? ଯେତେବେଲେ ହଉଥିଲା, ମୁଇଁ ଯେତେବେଲେ ଛୋଟ୍ଟେ ଥିଲି, ମୋର୍ ଆଇ, ମୋର୍ ଅଜା ସାଙ୍ଗେ ଗାଁ ଗାଁ ଯାଇକରି ଜୁହାର୍ କରିକରି ପିଠା ପନା ଖାଇକରି ଆଉଥିଲି। କେଡ଼େ ମଜା ଲାଗୁଥିଲା। ସେ ଜିନିଷ୍ ଗୁଡ଼ା ଦବି ଗଲାନ। ଏଖେନ୍ ତୁମର୍ ବେଲେ ତ କିଛି ନିନ। ଇ ସବୁ ଫେର୍ କରୋନା ଲାଗି ସବୁ ଦବି ଗଲା। ଗାଁ ଏତ୍କି ଜୋର୍ ଗର୍ଜି ଉଠୁଥିଲା ଯେ ଗାଁନେ କୀର୍ତ୍ତନ, ଭାଗବତ କେତେ କାଣା ହଉଥିଲା। ଏଖେନ୍ ସବୁ ଦବି ଗଲାନ, ଆଉ ହେବାର୍ ନି। ଆମର୍ ବେଲେ ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁ, ହେତେବେଲେ ମୋର୍ ଅଜା ଆଇମାନକର୍ ସାଙ୍ଗେ ଯାଇକରି ଆମେ ନୂଆ ନୂଆ ସାର୍ଟ ପ୍ୟାଣ୍ଟ ପିନ୍ଧୁଥିଲୁ। ବହୁତ ଦିନ ଆମେ ମାସେ ଆଗନୁ ଆୟୋଜନ କରୁଥିଲୁ ଯେ ଆମେ ଆମର୍ ବଡ଼ ନୂଆଖାଇ ଆଉଛେ ତିହାର୍, ଗଣପର୍ବ ଆମର୍ ଆଉଛେ ତିହାର୍ ବୋଲି ଆମେ ବହୁତ ଆନନ୍ଦ, ଆନନ୍ଦ, ଏତ୍କି ଆନନ୍ଦ ଯେ କହେଲେ ନି ସରେ। ଆମର୍ ଗାଁ 2 ଦିନ ଆଗନୁ କେଡ଼େ ମଜାର୍, ପୁରା ଗାଁ ଗର୍ଜି ଉଠୁଥାଏ, ପୁରା ଦୁଲକି ଉଠୁଥାଏ ଗାଁ। ଲୋକମାନେ ବହୁତ ଖୁସ୍। ଏଖେନ୍ ସେ ଜିନିଷଟା ଆଉ ନିନ, ସବୁ ଦବି ଗଲା। ଏନ୍ତା ସଭେ ଆମର୍ ସବକୁ ଗାଁ ଲୋକକେ ପ୍ରାର୍ଥନା କରୁଁ, ଆମର୍ ସବୁ ଯେତ୍କି ଅଛନ୍ ସଭେ ଏନ୍ତା ଯେନ୍ତା ଚାଲିକି ରହୁଛେ, ଆମର୍ ନୂଆଖାଇକେ ଆଗକେ ବଢ଼ଉଁ। ଏତ୍କି କହୁଛେଁ। ଆଜ୍ଞା ଜୁହାର। ଆଉ କମେଡି ତ ଦେଖଲେ, ଇଟା ଗୁଟେ ଆମେ ଲୋକକେ ବୁଝାବାର୍ ଲାଗି କମେଡି ବାଗିର୍ କରିଛୁଁ। ହେନ୍ତା କିଛି ଆମେ କାହାକେ ଦୁଃଖ ହେବା ବୋଲି କଥା ନି କହି। ଯଦି ଭଲ୍ ଲାଗଲା, ଲାଇକ୍ ଗୁଟେ, କମେଣ୍ଟ ଗୁଟେ, ସେୟାର ଗୁଟେ ଆଉ ସବସ୍କ୍ରାଇବ୍ ଗୁଟେ କରିଦେବେ। ଆଉ ବେଲ୍ ଆଇକନ୍ଟାକେ ଦାବି ଦେବେ, ଯେନ୍ଟା କି ଆମର୍ ନୋଟିଫିକେସନ୍ ଆପଣକେ ଯିବା। ଜୁହାର, ଜୟ ମା ସମଲେଇ। ଏ ରହ, ଭଲସେ ସଭେ ନୂଆଖାଇ ବନାବ, ନାଇଁ ହେଲେ କୁହୁନି ଥି କୁହୁକେଇ ଦେବି। ସଭେ ନୂଆଖାଇ ଜୁହାର।